ମହାକାଲ କି ଜୟ। ବାବା ମହାକାଲ କି ଜୟ ମହାକାଲ। ବାବା, ବାବା, ରକ୍ଷା କର ବାବା, ରକ୍ଷା କର ବାବା, ବାବା। ଉଠ ବତ୍ସ, କି ଅଭିପ୍ରାୟ କଲ ଆଗମନ? ଶୀଘ୍ର ପ୍ରକାଶ କର ବତ୍ସ। ବାବା, ମୋର୍ ଦୁଃଖର କଥା କାଣା କହେବି? କହିଲେ ତୁମେ ବି କାନ୍ଦି ପକାବ, ଆର୍ ପିଟି ମାରି ହେଇଯିବ। ଦେଖ ତ ମୋର୍ ଛୁଆର ଗୁଲଗୁଲା। କାଣା କହେବ, ଜଲଦି ଶୀଘ୍ର କହ, ଗୁଟା ଗୁଟା କରି ଖୁଲି ଖୁଲା କରି କହ। କାଣା କଲୁ ମା? ଆଉ ଇନେ ବୋ, ଇନେ ବୋ। କାଣା କହେବି ବାବା, ଇ ଦଶହରା ଦିନ ମୋର୍ କନିଆ ମୀନା ବଜାର ଦେଖି ଗଲା ବାଟେ ଯାଇଛେ ଯେ ଯାଇଛେ, ତାକେ ଖୁଜି ଖୁଜି ମୁଇଁ ଅଥା ହେଇଗଲିନ ବାବା। କାଣା କର୍ମା ଯେ, କର ଟିକେ। ବାପା, ମୋର୍ ମା କେତ୍କି ଆଏ ଗୋ? ଦମ୍ ଧର୍ ଥାରେ ପୁତା, ଏ ବାବା ନିକେ ଆଇଛୁଁ। ବାବା, ହଁ, ବଲ ତ। ଥିଲେ ତୁମନକେ ଗୁହାରି କରି ଆଇଛୁଁ ବାବା। ମୋର୍ ମାଇକିଣା କେନେ ଅଛେ, କାଁ କରୁଛେ? ଚିନ୍ତା ନାଇଁ କର ବେଟା, ବାବା ଥିଲେ ସବୁ ଅଛେ। ତୋର ସବୁ ସମସ୍ୟାର ସମାଧାନ କରିଦେବା, ଚିନ୍ତା ନାଇଁ କର। ମୋର୍ ବିଶ୍ୱାସ ଅଛେ ବୋଲି ଆଇଛେଁ ବାବା। ଆ ତ ବେଟା, ତୋର ହାତ ଟିକେ ଦେଖେମା, କାନା କାନା ହେଇଛେ ଦେଖେମା ତୋର ହାତ ଟିକେ। ପାସ୍କେ ଟିକେ ଆ। ପାଖ୍କେ ଟିକେ ଆ ତ, ତୋର ହାତ ଟିକେ ଦେଖେମା। ବେଟା, ତୋର ଶନିର୍ ଘରେ ମଙ୍ଗଳ ପଶି ଯାଇଛେ। ତୋର ଜାତକରେ ରାହୁ କେତେ ଗୁଡ଼ା କରି ରହିଛନ୍, ହେଥିର୍ ଲାଗି ତୋର କନିଆ ଫେରାର ହେଇଛେ ବାବା। ହେଥିର୍ ଲାଗି ତତେ ଗୁଲଗୁଲା ହେବାକେ ପଡୁଛେ। ହଁ, ବଲ ତ। ତୋର ହାତ ଦେଖିକି ମୁଇଁ ସବୁ ଜାନି ପାରୁଛେଁ। ତୋର କନିଆ ଗୁଟେ ପିଲାର ସାଙ୍ଗେ ଫେରାର ହେଇକିରି ସେ ହୋଟେଲ ଥେ ଚିକେନ ବିରିୟାନୀ ଖାଉଛେ ଆର୍ ମଜା କରୁଛେ। ବାବା, ଭାସି ଗଲି ମୁଇଁ ବାବା, ମୋର୍ ସଂସାର ବୁଡ଼ି ଗଲା ବାବା, ମୁଇଁ ଭାସି ଗଲି ବାବା, ମୁଇଁ ଭାସି ଗଲି। ଚିନ୍ତା ନାଇଁ କର ବେଟା, ମୁଇଁ ତୋର ସମସ୍ୟାର ସବୁ ସମାଧାନ କରିଦେବି। ହେଲେ ଟିକେ ପଇସା ଟିକେ ଖର୍ଚ୍ଚ କରବାକେ ପଡ଼ବା। ପାରବୁ ତ? ପାରବୁ ତ ବୋଇଲେ ହଁ କର, ନାଇହେଲେ ନାଇଁ କର। ହଁ ବାବା, କର୍ମା, ଯାହା ପଇସା ଖର୍ଚ୍ଚ ହେଲେ ବି କର୍ମା ଯେ। ବାବା, ମୋର୍ ମା ଫିରି ଆଇବା, ଜଲଦି କର। ଠିକ୍ ଅଛେ, ପୂଜା ସାମାନ ସବୁ ଧରିକି ଆଇବୁ। ଏନ୍ତା ମନ୍ତର ମାରବି, ତୋର କନିଆ ଯେନ୍ ଥିଲେ ବି ତୋର ସେ ପିଲାକେ ଛାଡ଼ିକି ପଲେଇ ଆସବା। ଆର୍ ତୋର ପଛେ ଲସର ପଛରେ, ଲସର ପଛରେ, ଲସର ପଛରେ ହେବା। ଚିନ୍ତା ନାଇଁ କର ବେଟା, ପୂଜା ସାମଗ୍ରୀ ଧରିକି ସବୁ ଆସବୁ, ଯା। ଏ ବାବା, ରହ, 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 ଦକ୍ଷିଣା ନାଇଁ, କେଣେ ଯାଉଛୁ? ଜୟ ମହାକାଲ ବାବା। ବାବା, ହଁ, ବଲ ତ। ସର୍ବାରିଷ୍ଟ ଶାନ୍ତିରସ୍ତୁ। ଉଠ ବତ୍ସ, ଉଠ ବତ୍ସ। ତୁମର କାଣା ଅସୁବିଧା ହେଲା ବେଟା? ପ୍ରକାଶ, ଜଲଦି ଶୀଘ୍ର ପ୍ରକାଶ କର ବାବୁ। ବାବା, ଆମର୍ ବିହାକେ 10 ବର୍ଷ ହେଇଗଲାନ ବାବା। ଲେକିନ୍ ଯେତେ ଉଷ କଷାଲେ ବି ଛୁଆଟେ ନାଇଁ ହେବା ବାବା। ବାବା, ବାବା, ମୋର୍ ସାଙ୍ଗର୍ ସାଥୀ ଟୁକେଲ୍ ମାନେ ବିହା ହେଇକିରି ସବୁ ଗଁଡ଼େ ଛଅଟା ରୋଗର୍ ପିଲା ପାଇଲେନ, ହେଲେ ମୋର୍ ପିଲା ଛୁଆ ନାଇଁ ହେବା। ଜୟ ମହାକାଲ। ଜୟ ମହାକାଲ। ତୁମର୍ ନାଁ କାଣା ଗୋ ମା? ମୋର୍ ନାଁ ପିଞ୍ଚିନି ଗୋ ବାବା। ବଡ଼ା ସୁନ୍ଦର ନାଁଟେ ବହିଛୁ ରେ ମା। ମା, ପାସ୍କେ ଟିକେ ଆସ ତ, ତମର ହାତ ଟିକେ ଦେଖମା ଟିକେ, କାଣା କାଣା ତମର ହେଇଛେ ସବୁ ଟିକେ ଦେଖମା, ଆସ ଗୋ ମା। ହାତ ଦିଅ। ମେଷ, ବୃଷ, ମିଥୁନ, କର୍କଟ, ସିଂହ, କନ୍ୟା। ସବୁ ତ ଭଲ୍ ଅଛେ ଜାତକରେ, ଅସୁବିଧା କେନେ ରହିଯାଉଛି ମୁଇଁ କିଛି ବୁଝି ନାଇଁ ପାରବାର୍। ହଉ, ଦେଖମା କେନେ କେନେ ଭାରି ଲୁକି ଲୁକା ଥିବା। ହଁ, ଭଲ ତ। ହଉ, ହଉ, ବତ୍ସ। ମା, ତମର ଗ୍ରହ ଟିକେ ଖରାପ ଚାଲୁଛେ। ବୁଧକେ ଶୁକ୍ର ବାର ଚୁଟିକି ରଖିଛେ, ହେଥିର୍ ତମର ପିଲା ଛୁଆ ନାଇଁ ହେଇପାରବା। ଇଥିର୍ ଲାଗି କିଛି ଉପାୟ କରବାକେ ପଡ଼ବା ମାତା। ବାବା, ଆମର୍ କଥା ଟିକେ ବୁଝୁନ୍ ବାବା। ଆମର୍ ପିଲା ଛୁଆ ନାଇଁ ହେବା, ପିଲା ଛୁଆ କେନ୍ତି ହେବା ଟିକେ ବୁଝୁନ୍ ସେ କଥାଟା। ଟଙ୍କା ପଇସା ଯାହା ଲାଗବା ଦେମୁ। ନିଶ୍ଚୟ କରବା ବେଟା, ଇଥିର୍ ଲାଗି ତରାବରା ହେଲେ ନାଇଁ ହେଇପାରେ ବାବା। ଇଥିର୍ ଲାଗି କେତା ନିୟମ ମାନବାକେ ପଡ଼ବା, ପୂଜା ବିଧି କରବାକେ ପଡ଼ବା, ତେବେ ଯେ ବାବୁ ତମର କାମରେ ସଫଲ ହେବା। ସବୁ କଥା ମାନି ପାରବ ବେଟା? ହଁ ବାବା, ସବୁ କଥା ମାନମି। ତାହେଲେ ଠିକ୍ ଅଛେ। ତମେ ଦୁଇ ଜଣ ଗଲା ଅମାବାସ୍ୟା ଯେନ୍ ପଡ଼ବା ନାଇଁ କେଁ, ତମେ ଦୁଇ ଜଣ ରାତିକି ମୋର୍ ମଠକେ ଆଇବ, ପୂଜା ସାମାନ ଧରିକିରି ଆସବ। ତାର ପୂଜା ବିଧି ହେବା, ହୋମ ହେବା, ତାର ଦିହ କିଲା ହେବା, ଆର୍ ତାର ଦିହ ସୂତା ବନ୍ଧା ହେବା, ତାପରେ ଛୁଆ ହେବା। ହେନ୍ତି ଛୁଆ ନାଇଁ ହେଇପାରେ ବାବୁ ତମେ। ଇଟା ଦିହ କାଲ୍ ଅଛେ, ସେ କାଲ୍ଟା ନିକଲବାକେ ପଡ଼ବା। କେତେ କେତେ ସାମାନ ଲାଗ୍ବା, ଆମର ଏ ପୂଜା ବିଧି କାଁ କାଁ ସାମାନ ଲାଗ୍ବା, ଏ ମୋର୍ ମକାରେ ବେଟାର ଲିଷ୍ଟଟା ନେଇଯିବ, କାଣା କାଣା ସବୁ ବତେଇଦେବେ ମାନେ। ବାବା, ହଁ, ବଲା ତ। ବାବା, ଲିଷ୍ଟଟା ଦେଇଦିଅ, କାଣା କାଣା ଲାଗ୍ବା ବାବୁ। ହଁ, ଦମା। ବାବା, କାଣା କାଣା ଲାଗ୍ବା ଟିକେ କହୁନ୍ ତ। ଦେଶୀ କୁକୁରା ପଟେ ଆର୍ ଜଲା ମଦ, ଆର୍ ପାଇବ ବୋଲେ ମଇଁଷି କେଜେ ଆନବୁ, ଆର୍ ପାରବ ବୋଲେ ଚଢ଼ି କଣା, ମୋର୍ ଚଢ଼ି କଣା ହେଇଗଲାନ। ମହାକାଳ ବାବା କି। ସର୍ବାରିଷ୍ଟ ଶାନ୍ତିରସ୍ତୁ। ବାବା, ହଁ, ବଲ ତ। ବାବା। ଯାଅ ବଚ୍ଚେ, ଯାଅ, ସବୁ କଲ୍ୟାଣ ହୋଗା। ମହାକାଳ ବାବା କି ଜୟ। ମହାକାଳ ବାବା କି ଜୟ। ମହାକାଳ ବାବା କି ଜୟ।